ମତେ ସାହା ହୁଅ ମା, ମତେ ସାହା ହୁଅ। ଥିଲା। ଏବେ ମଧ୍ୟ ନୂତନ ନାଟ ବନ୍ଦ ହେଇଛି। ଏହି ନାଟ ମଧ୍ୟ କେମିତି ଆଗକୁ ଯିବ, କେମିତି ନୂଆମାଲପଡ଼ା ପଞ୍ଚାୟତର ନାମ ନେବ, ସିନାପାଲି ବ୍ଲକର ନାମ ହ୍ୟାଲୋ, ହାଇ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କର ପେରା ଏସ୍ କେ ପତି। ଆଉ ଆଜି ଗୋଟେ ନୂଆ ନାଟକ, ଯାହାକି ଗୁରୁ ରୋହିତ କୁମାର ନାଗେଶଙ୍କର ନୂଆ ନାଟକ ଓପନ୍ ହଉଛେ, ଯାହାକି ନୂଆମାଲପଡ଼ାରେ। ଆଉ ସମସ୍ତ କଳାକାର ଆଜି ପୁରା ବହୁତ ଦର୍ଶକ ଆସିଛନ୍ ସବେ, ଆଉ ସବକର ସଙ୍ଗେ ଆଜି ଟିକେ ଭେଟ ସାକ୍ଷାତ ହେମା, ଆର୍ ଫୁଲ୍ ମଜା ଫୁଲ୍ ମସ୍ତି କରୁଛୁ, ଯାହାକି ଆଉ ନାଟଟା ବି ବହୁତ ପୁରା ଭଲରେ ଚାଲିଛେ। ଆର୍ ଚାଲନ୍, କେନ୍ କେନ୍ କଳାକାର ଆସିଛନ୍, କେନ୍ କେନ୍ କାଣା ରୋଲ୍ କରୁଛନ୍, ସବୁ ବିଷୟରେ ଟିକେ ଟିକେ ବୁଝମା, ଚାଲନ୍। ଠିକ୍ ଅଛି। ଆଉ ଫାର୍ଷ୍ଟ କରି ଆମର ଦାଦା ଗୋଟେ ଭେଟିଛୁଁ। ଦାଦା, ନମସ୍କାର। ନମସ୍କାର ଦାଦା। ଭଲ୍ ଅଛ? ଭଲ୍ ଅଛେ। ଆପଣ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ ଦାଦା। ଆଉ ଆପଣଙ୍କର ପରିଚୟ ଟିକେ ଆମର ଦର୍ଶକ ବନ୍ଧୁମାନକେ ଦିଅନ୍। ମୋର ପରିଚୟ ହେଲା, ମୋର ନାଁ ହେଲା ରୋହିତ କୁମାର ହେର୍ନା। ଆମର ଗାଁ ହେଲା ଓଡ଼ିଶା କୁଆଟପଦା ଦାଦା। ଆଚ୍ଛା, ଓଡ଼ିଶା କୁଆଟପଦା। ହଁ। ଯାହାକି ଆମର ଅଭୟ ବାରିକ। ହଁ, ଆମେ ଭାଇ ଭାଇ ଦି ଜଣ। ଆଚ୍ଛା, ଆଉ ଦାଦା, ଆପଣ ଏଇ କଳାକାର ଲାଇନଟା କେଭରୁ ଷ୍ଟାର୍ଟ କଲେ, ସେ ବିଷୟରେ ଟିକେ କହୁନ୍। କଳାକାର ଲାଇନଟା ଦାଦା, ମୁଇଁ ଆକ୍ଚୁଆଲି କରବାଟା 8 କ୍ଲାସ୍ ପଢ଼ଲା ବେଲୁ ଏକା କରୁଛେଁ। ଛୋଟ ଥିଲା ବେଲେ ଯେନ୍ଟା କରିଛେଁ, ଗୋଟେ କୃଷ୍ଣ ରୋଲ୍ କରିଥିଲି। ଆଚ୍ଛା। ତାପରେ ହୀରାପୁରରେ ଗଲି 3 ବର୍ଷ। ଆଚ୍ଛା। ଏନ୍ତା କରୁ କରୁ କୋପଦରେ କରିକିନା ଇହାଦେ ରୋହିତ ସାର୍ ଏନେ ଡାକଲା କି ଏନେ ଆସିଛେ। ଆଚ୍ଛା। ଆଉ ଦାଦା, ଇ ନାଟକରେ ଆପଣକେ କେନ୍ ଭୂମିକାରେ ସୁଯୋଗ ମିଲିଛେ ଯାହା? ଇ ନାଟକରେ ଯେନ୍ ଭୂମିକା ଦେଇଛନ୍, ଏଟା ହେଲା ରାଣୀ ରୋଲ୍। ଆଚ୍ଛା। ଆଉ ରାଣୀ ଅଭିନୟ ଇ ନାଟକରେ କରିଛନ୍। ହଁ। କେନ୍ତା ଖୁସ୍ ଲାଗୁଛେ ତ? ବହୁତ ଖୁସି ଲାଗୁଛେ। ଆଗକେ କାଣା ଭାବିଛନ୍? ରାଣୀ ରୋଲ୍ ଏକା କରିଥିବି ନା ବୋଲିକରି ଭାବିଛନ୍ କି? ମୁଇଁ ତ ରାଣୀ ରୋଲ୍ ଏକା ବେଶୀ କରି କରସି, ଅଲଗା ରୋଲ୍ ଟିକେ ନାଇଁ ପାରେ। ଆଚ୍ଛା। ସତ୍ କହେଲେ ହେବା। ଆର୍ ଆମର ରାଣୀ ବୋଲଛ ଯେ, ହଁ। ତମକେ ହିରୋଇନ ବି ସାଜବା ହେନ୍ତି ଦିଶୁଛେ ତମର ଗେଟଅପ୍। ନାଇଁ, ବଢ଼ିଆ ଲାଗୁଛେ। ସାଜି ପାରେ ଦାଦା। ଫାର୍ଷ୍ଟ କରି ଦାଦାକେ ଜୁହାର। ଆଗରୁ ବି ତୁମକେ ଜାନିଛେ, ଚିହ୍ନିଛେ। ଏସ୍ କେ ପତି ଦାଦାକେ ବି ଚିହ୍ନିଛେ। ଆରୁ ଗୋଟେ କଥା କହେବି, ଆମର ଦାଦା ମାନର ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ସବୁ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରବ। ଯେ ହିରୋଇନ ଯଦି ଚାନ୍ସ ମିଲଲେ କରବ ତ? ଚାନ୍ସ ମିଲଲେ, ହଁ, ସେଟା ଭାବବା ପଡ଼ବା। ହଏ। ଠିକ୍ ଅଛେ। ତାହେଲେ ଆଗକେ ଦେଖମା କେନ୍ ହିରୋଇନ ଲାଗି। ଚାଲ, ହଇ। ଠିକ୍ ଅଛେ। କେନ୍ କେନ୍ ଆସିଛନ୍ ଆର୍ ପୁରା ନା। ସମସ୍ତଙ୍କୁ ବାଏ। ୟୁଟ୍ୟୁବ୍ ଦା ବରଦା ମାନେ କେନ୍ କେନ୍ ଆସିଛନ୍, ଚାଲ ପୁରା ଦେଖମା। ଆରୁ ଫାର୍ଷ୍ଟ କରି ଆମର ମହେନ୍ଦ୍ର ଗୁରୁ ବି ଆସିଛନ୍ ମୋର୍ ସଙ୍ଗେ ଯୁଡ଼ି ଯୁଡ଼ା କଲେ। ଆରୁ ଆଉ ଆଜିର ନାଟକ କେନ୍ତା ଲାଗୁଛେ? ଏ ଯେ ନାଟକ ଭଲ୍ ଅଛେ, ପଛ ପାର୍ଟ କେନ୍ତା ଅଛେ ଯେ, ଆଗଲି ତ ଗୁଟେ ବର୍ଷ ଓପନ୍ କରିଥିଲେ, ଦେଖିଥିନୁ, ଖୁବ୍ ବଢ଼ିଆ ଲାଗଲା, ପୁରା ଲାଷ୍ଟ ତକ୍, ପୁରା ସକାଳ ତକ୍। ଆଜ୍ଞା ଜୁହାର ଆସିଥିଲେ, ମୁଇଁ ଆସିଥିଲି, ଏସ୍ କେ ପତି ବି ଆସିଥିଲେ, ଫାର୍ଷ୍ଟ ଆମେ ଆସିଥିନୁ, ଏନ୍ କେ ସାଉଣ୍ଡ ଆସିଥିଲେ। ଆକ୍ଚୁଆଲି ଆରୁ ଆଜ୍ଞା ଜୁହାର କେନେ ଆପଣ ମାନେ ଆକ୍ଚୁଆଲି ଦେଖବାକେ ଚାହୁଁଛନ୍? ଦେଖୁଛେ ମୁଇଁ ଆକ୍ଚୁଆଲି ଆଜ୍ଞା ଜୁହାର ବେଲେ ଆକ୍ଚୁଆଲି ଦେଖ, ଏଇଟା ମୋର୍ ଭାଇ। ଆମର ଦାଦା ହେ। ଆଉ ଦାଦାର ଆକ୍ଚୁଆଲି ପରିଚୟ ଟିକେ ଆମର ଦର୍ଶକ ମାନକେ ଦିଅ। ହ୍ୟାଲୋ। ଆଉ ହ୍ୟାଲୋ ଆଜ୍ଞା, ନମସ୍କାର। ନମସ୍କାର। ମୋର୍ ଗାଁ ହଉଛେ ଡୋଟୋ, ଆରୁ ମୋର୍ ଚ୍ୟାନେଲ୍ ହଉଛେ ଆଜ୍ଞା ଜୁହାର, ଆରୁ କରଙ୍ଗାଲ ଜିପି ମୋର୍ ଆରୁ। ଆଉ ଦାଦା, ଇ ଆଜ୍ଞା ଜୁହାର ଚ୍ୟାନେଲଟା କେନ୍ତା ହିସାବେ ବେଲେ ଦେବାକେ ଇଚ୍ଛୁକ ହେଲେ ବେଲେ ସେ ବିଷୟରେ ଟିକେ କହ। ଆକ୍ଚୁଆଲି ମୁଇଁ ହିନ୍ଦୀ ବି କାଁ କାଁ ବୋଇଲେ ମତେ ସବୁ ଲୋକ୍ ଆଜ୍ଞା ଆଜ୍ଞା ବି ଡାକତ। ଆମର ପଞ୍ଚାୟତରେ ମୁଇଁ ଗୋଟେ ଅଲଗା କାମ ଗୋଟେ କରସି ତ, ସେଥିଲାଗି ଆଜ୍ଞା ଆଜ୍ଞା ବୋଲତେ ବୋଲତେ। ହଁ। ତାପରେ ମୁଇଁ ଭାବଲି ଯେ ଆଜ୍ଞା ଜୁହାର ଏକା ଦେଇଦେମି ବୋଲି, ଆରେ ଆଜ୍ଞା ଜୁହାର ଏକା ମୋର୍ ଚ୍ୟାନେଲକେ ଦେଇଦେଲି, ହେଲା। ଆଚ୍ଛା। ଆରୁ ଆପଣଙ୍କର ଚ୍ୟାନେଲ କେତେ ବର୍ଷ ହେଲା? ମୋର୍ ଚ୍ୟାନେଲ ତ 1 ବର୍ଷ ଏଇଟା ହଉଛି। କରୁ ହଁ, ଏଇଠି ଇ ନୂଆମାଲପଡ଼ା ବି ଆସିଥିଲି, ତ ହେବେଲେ ମୋର୍ ଚ୍ୟାନେଲ ହେଇଥିଲା 2 ମାସ କି 3 ମାସ ହେଇଥିଲା। ଆଚ୍ଛା। ଏବେ ତ 1 ବର୍ଷ ଏକା ପୁରିଛେ, ହେଲା। ଆଉ ଦାଦାର ଚ୍ୟାନେଲଟା ମଝିରେ ଆକ୍ଚୁଆଲି ବନ୍ଦ କରିଦେଇଥିଲେ, ତାଙ୍କର କାମ ମାନେ ବହୁତ ରହିଛେ। ଏବେ ଯାହାକି ଆର୍ ଟିକେ କାମରୁ ବ୍ୟସ୍ତ ବେଲେ ବିଦାୟ ନେଇ କରି ବୋଲବାର କଥା, ଏଭଲ ଟିକେ ଆଡଜଷ୍ଟ କରିଛନ୍। ବ୍ୟସ୍ତ ଲାଗି ଜଷ୍ଟ ଟିକେ ଟିକେ ଅପଲୋଡ କରିଛେ, ବେଶୀ ତ ଏବେ ନାଇଁ କରିପାରବା। ଆଗ ଫାର୍ଷ୍ଟ ଫାର୍ଷ୍ଟ ମୁଇଁ ଯେନ୍ଟା ଅପଲୋଡ କରୁଥିଲି, ଭଲସେ କରୁଥିଲି। ଏବେ ତ ବର୍ତ୍ତମାନ ଲାଗି ମୁଇଁ ହେତ୍କି ଅପଲୋଡ ନାଇଁ କରିପାରବା, ହେଲା। ଆଉ ଚଲନ୍, ଆର୍ ଦାଦା ମାନେ ବି ଆସିଛନ୍, ଚଲନ୍ ସବକେ ଟିକେ ତ ଦେଖି ପାରୁଥିବେ ଆମ ଯେନ୍ କି ଏନ୍ କେ ସାଉଣ୍ଡ। ଆଉ ଚଲନ୍ ପୁରା, ଆଉ ଦାଦାକେ ନମସ୍କାର ଦାଦା। ନମସ୍କାର। ଭଲ ଅଛ ତ ଦାଦା? ଭଲ ଅଛି। ଆଉ ଦାଦା, ଆପଣଙ୍କର ଇ ଏନ୍ କେ ସାଉଣ୍ଡ ଯେନ୍ ଦେଲେ ଯେ, କେନ୍ ହିସାବେ ଆକ୍ଚୁଆଲି ନାମକରଣ କରିଥିଲେ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ କେ? ମୁଇଁ ଏବେ ଯେତେ ସାଲ୍ ବି ସବୁ ନାଟକ ମୁଁ ସାଉଣ୍ଡ ଚଲଉଛେଁ। ଆଚ୍ଛା। ସେଥିର୍ଲାଗି ମୁଇଁ ନିକେ ଏନ୍ କେ ସାଉଣ୍ଡ ନା ୟୁଟ୍ୟୁବ୍ ଚ୍ୟାନେଲ୍ ଗୋଟେ ଖୋଲିଲି। ଆଚ୍ଛା, ବେଲେ ଆକ୍ଚୁଆଲି ଦାଦାର ଆକ୍ଚୁଆଲି ସାଉଣ୍ଡ ବି ଅଛେ ତାଙ୍କର ନିଜର। ନିଜର। ଆଉ କେନ୍ ଗାଁ ପାର୍ଟି ନେ ବସନ୍? ଏବେ ଲେସୁନପାଲି। ଏବେ ଲେସୁନପାଲି ପାର୍ଟି ନେ ରହେସନ୍। ଆଉ ଦାଦାର ଆକ୍ଚୁଆଲି ଗାଁଟା ହେଲା ଡୋଟୋ। ଆର୍ ଆପଣଙ୍କର ନାଁ ଟିକେ ଦର୍ଶକ ବନ୍ଧୁ ମାନକେ। ମୋର୍ ନାଁ ନିଶାକାନ୍ତ ବନ୍ଦିଛୋର। ନିଶା କାଣା? ବନ୍ଦିଛୋର। ବନ୍ଦିଛୋର। ଆଉ ଦାଦାର ଆକ୍ଚୁଆଲି ସାଉଣ୍ଡ ଫାଉଣ୍ଡ ବି ଅଛେ, ସବୁ ପୁରା ଆଉ ନାଟରେ ବି ଲଗାସନ୍। ସାଉଣ୍ଡ ଅପରେଟର କରସନ୍। ଆଉ ହେଥିର୍ କାଜେ ତାକର୍ ଆକ୍ଚୁଆଲି NK sound ଦିଆ ହେଲା ତାକର୍ ୟୁଟ୍ୟୁବ୍ ଚ୍ୟାନେଲ୍ ନା। ଆଉ କେନ୍ତା ଚାଲିଛେ? ଭଲ୍ ଚାଲିଛେ ଏବେ। ଆଉ ଆଜି ନାଟକ କେନ୍ତା ଲାଗୁଛେ? ଆଜି ନାଟକ ତ ଭଲ୍ ଲାଗୁଛେ। ଆଉ ସେ ଥର ବି ଆସିଥିଲେ କେଁ ଯେ? ଏଇ ନାଟକ ତ 2 ବର୍ଷ ହେଇଗଲା। ନାଇଁ, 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 ନାଇଁ ଆସିଥିଲେ। ନାଇଁ ଆସିଥିଲେ। ଆଚ୍ଛା, ଆଚ୍ଛା। ଆଉ ଚଲନ୍, ଆର୍ କେନ୍ କେନ୍ ଆସିଛନ୍, ସବକର୍ ସାଙ୍ଗେ ଟିକେ ଭେଟ୍ ସାକ୍ଷାତ କରିଦେମା। ଆରୁ ଗୋଟେ ଆମର୍ ଭାଇନା ଅଛନ୍, କେନ୍ତା ଅଛ? ବଢ଼ିଆ ଅଛୁ। ଆଜି ନାଟ କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ହେଁ? ଭଲ୍ ଲାଗୁଛେ। ଆଉ ଆଜ୍ ଏଟା ଫାର୍ଷ୍ଟ ଦେଖୁଛ ଏଇ ନାଟକ କି ଆଗେ ବି ଦେଖିଥିଲ? ଆଗେ ଆସିଥିଲୁ। ଯେନ୍ ଓପନିଂ ଦିନେ? ହଁ। ଆଚ୍ଛା, ଆଚ୍ଛା। ଆଉ କହନ୍ ଆର୍ କାଣା କାଣା କହବେ? ଓ ଆମର୍ ଦାସୀ ଭାଇ ବି ଅଛନ୍ ଆକ୍ଚୁଆଲି। ଆଉ ଦାଦା ନମସ୍କାର। ନମସ୍କାର ଦାଦା। ଭଲ୍ ଅଛ? ଭଲ୍ ଅଛେ। ଆଉ ଆଜି ତାର୍ ଯାହାକି ନାଟକଟା, ନୂଆ ନାଟକ ବୋଲବାର କଥା, ପରହୁ ବି ଓପନ୍ ହେଇଥିଲା ଏଇ ନାଟକଟା। କିନ୍ତୁ ଏଇ ବର୍ଷ ଟିକେ ମୁକଲିଂ ହେଇକରି ସେଟା ଚାଲିଛେ। ହଁ। ଯେ ଆପଣ କେନ୍ ଭୂମିକା ଏଥିରେ କରିଛନ୍? ସଖୀ। ସଖୀ ଭୂମିକାରେ ଅଛନ୍। ଆଉ କେନ୍ତା ଲାଗୁଛେ ଆଜି ନାଟକଟା? ବହୁତ ଭଲ ଲାଗୁଛେ, ବହୁତ ଏନ୍ଜୟ ଲାଗୁଛେ। ୟୁଟ୍ୟୁବର ମାନେ ବହୁତ ଆସୁଛନ୍। ନିହାତି। ଆଉ ଦାଦା, ଆପଣ କେନ୍ ଗାଁର ଆରୁ ଆପଣଙ୍କର ପରିଚୟ ଟିକେ ଆମର ଦର୍ଶକ ବନ୍ଧୁମାନକେ ଦେଇ ଦିଅନ୍। ମୋର ଗାଁ ହଉଛେ କୋଟସୋଲ। ମୋର୍ ନାଁ ହଉଛେ ଟୁନା। ଆଚ୍ଛା। ଆଉ ଏଇ ନାଟକରେ ଆପଣ ସଖୀ ଭୂମିକାରେ। ସଖୀ ଭୂମିକାରେ ଆଜି ଖାଲି ଆସନ୍ କି ସବୁଦିନ? ନାଇଁ, ପରମାନେଣ୍ଟ ଲାଗେ। ଆଚ୍ଛା, ଆଚ୍ଛା। ଆଉ ଦାଦା ଆକ୍ଚୁଆଲି ଫୁରସୁଣ୍ଡରେ ବି ଦାଦାକେ ଦେଖିଥିବେ ଯେ ଯାହାକି ସଖୀ ଭୂମିକା କରିଥିବେ, ନା ଦାଦା? ନିହାତି। ଆଉ ଚଲନ୍ ସମସ୍ତଙ୍କର ଆଜି ଟିକେ ଭେଟ ସାକ୍ଷାତ ସବକେ ପୁରା କରିଦେମା, ଫୁଲ୍ ମସ୍ତି ଫୁଲ୍ ମଜା ଚାଲିଛେ, ଯାହାକି ନୂଆ ନୂଆ କଳାକାର ବି ଆସିଛନ୍, ଆଉ ପୁରୁଣା କଳାକାର ମାନେ ବି ଆସିଛନ୍, ପୁରା ସବକର୍ ସାଙ୍ଗେ ଟିକେ ଟିକେ ଭେଟ ସାକ୍ଷାତ କରିଦେମା। ନମସ୍କାର। ନମସ୍କାର ଦାଦା। ଭଲ୍ ଅଛନ୍ ତ? ଭଲ୍ ଅଛେ ଦାଦା। ଆଉ ଦାଦା, ଆପଣଙ୍କର ପରିଚୟ ଟିକେ ଆମର ଦର୍ଶକ ବନ୍ଧୁମାନକେ ଯାହାକି କହିଦିଅ। ସମସ୍ତ ଦର୍ଶକ ବନ୍ଧୁକେ ନମସ୍କାର। ମୋର୍ ଗାଁ ହଉଛେ କଏଁଟପଦର, ଛତିଶଗଡ଼। ଆରୁ ମୁଇଁ ଇଟା ନୂଆମାଲପଡ଼ାରେ ଏଇ ବର୍ଷ ରହୁଛେ, ଗଲା ବର୍ଷ ଚିଙ୍ଗରାଭଟାରେ ବି ରହିଥିଲି। ଆଉ ଦାଦା? ହଁ ଦାଦା। ଆପଣଙ୍କର ନାଁ ଟିକେ ଆମର ଦର୍ଶକ ବନ୍ଧୁକେ କହିଯାଅ। ମୋର୍ ନାଁ ହେଲା କମଲ ନାଗେଶ। କମଲ ଗାଁ ହେଲା କଏଁଟପଦର। ହଁ। ଆଚ୍ଛା। ଆଉ ଦାଦା, ଇ ନାଟ୍ୟ ଜଗତକେ କେବରୁ ଆପଣ ପାଦ ଦେଇଥିଲେ, ସେ ବିଷୟରେ ଟିକେ କହନ୍। ଯେନ୍ଟା ଆମର୍ ଗାଁରେ ବି ଆଗଲି ଚାଲୁଥିଲା, ଆମର୍ ଯେନ୍ ଅଜିତ ଦାସ ଗୁରୁକୁ ସେମାନକେ ନମସ୍କାର, ସେମାନେ ଥିଲା ବେଲେ ବି ମୁଇଁ କରୁଥିଲି ରୋଲ୍। କାଣା ରୋଲ୍ କରୁଥିଲେ ସେଥିରେ? ସେ ବେଲେ କରୁଥିଲି ମୁଇଁ ମନ୍ତ୍ରୀ ରୋଲ୍ କରୁଥିଲି। ଆଚ୍ଛା। ଆର୍ ଫେର୍ ଚିଙ୍ଗରାଭଟା ଗଲି, ଚିଙ୍ଗରାଭଟାରେ ବି କରୁଥିଲି ଦିନରେ ଭଳି ରାତିରେ ପ୍ରେମିକା, ସେଟା ବି ଅଜିତ ଦାସ ଗୁରୁ, ସେଥିରେ ବି ମନ୍ତ୍ରୀ ରୋଲ୍ କରୁଥିଲି। ଆଉ ଆର୍ ତାପରେ? ତାପରେ ରୋହିତ ନାଗେଶ, ସେମାନକେ ମୋର୍ ନମସ୍କାର। ସେମାନେ ବି 2 ବର୍ଷ ଚଲାନୁ ଚିଙ୍ଗରାଭଟାରେ, ସେଟା ବି ମୁଇଁ କମେଡି ରୋଲ୍ରେ ରହିଲି। ଆଚ୍ଛା। ଆଉ ସାଇଡ୍ ହିରୋରେ ଯେନ୍ ଭାଇ ଭଉଣୀ ରାକ୍ଷୀ ବାନ୍ଧବା ସିନ୍ରେ ରହିଥିଲି। ଆଚ୍ଛା। ଆଉ ଦାଦା, ଇ ଆପଣ ଯେନ୍ କମେଡି ଭୂମିକା କଲେ, ଯେନ୍ ମନ୍ତ୍ରୀ ଭୂମିକା କଲେ, ଯେ କେନ୍ ଆପଣକେ ପ୍ରେରଣା ଦେଇଥିଲେ ଯେ ଯାହାକି ବୋଇଲେ ଇ ନାଟ୍ୟ ଜଗତକେ ଆନବା କାଜେ କାହାର ହାତ ଅଛେ ବୋଲବାର କଥା, ବୋଇଲେ କାହାର ପ୍ରେରଣାରେ ଆପଣ ଇ ନାଟ୍ୟ ଜଗତକେ ପାଦ ଦେଇଥିଲେ ନାଟକେ, ସେ ବିଷୟରେ ଟିକେ କହନ୍। ହୁକ। ହୁକମତ ନାଗେଶ। ହୁକମତ ନାଗେଶ। ଆଚ୍ଛା। ସେମାନେ ପହେଲା ଶିଖାଲେ କଏଁଟପଦରରେ ଡଗର ରୋଲ୍। ଆଚ୍ଛା। ସେଟା ବି ଫେର୍ କରୁଥିଲି। ଆଚ୍ଛା। ସେଟା ଛୋଟିଆ ରୋଲ୍ କରି କରି, ଛୋଟିଆ ରୋଲ୍ କରି କରି ତ ଏମିତି ବଢ଼ତେ ଗଲି ନା, ମନ୍ତ୍ରୀ, ରଜା ଏମିତି କରତେ କରତେ କମେଡି ନେ ପଲେଇ ଆସଲି। ଆଚ୍ଛା। ଫେର୍ ବି ଲୋକ୍ ଜାନି ପାରଲେ। ଚିଙ୍ଗରାଭଟା ନାଁ ଦେଖସନ୍ ବି ଆପଣ ମାନେ କହେସନ୍ ସବୁ ଲୋକ୍, ଚିଙ୍ଗରାଭଟା ବନା ଗୋଟେ ଭଲ୍ ରୋଲ୍ କରସନ୍ ବୋଲି ଏନା କହେସନ୍। ଆଚ୍ଛା। ଆଉ ଦାଦା, ଆଉ ଆପଣ ତ ଯାହାକି ଚିଙ୍ଗରାଭଟା, ତାପରେ କଏଁଟପଦର, ସମସ୍ତ ପୁରା ଛାଡ଼ି ଛାଡ଼ି ଇ ବର୍ଷ ଯାହାକି ନୂଆମାଲପଡ଼ାରେ ଯୋଗଦାନ ଦେଇଛନ୍। ଇ ବର୍ଷ ନୂଆମାଲପଡ଼ାରେ ଆପଣ ରହିବେ ନା କି କାଣା କରବେ? ହଁ, ନୂଆମାଲପଡ଼ାରେ ରହିବି ଦାଦା। ଆଚ୍ଛା। ଆଉ ଦାଦା, ଇ ନୂଆମାଲପଡ଼ାର ଯାହାକି କମେଡି ଡାୟଲଗ କି ଜାଣା ଗୋଟେ ବି ହେଲେ କହିଦେଲେ ଆମର ଦର୍ଶକ ବନ୍ଧୁମାନଙ୍କୁ ବହୁତ ଭଲ ଲାଗତା ଯାହାକି। ଠିକ୍ ଅଛେ ଦାଦା। ଆଜ୍ଞା, ମୁଁ ହଉଛି ଏ କୁଶଳ ରାଜ୍ୟର ଗୁମାସ୍ତା। ମୋ ନାଁଟା ହେଲା ଆଜ୍ଞା RN, ମାନେ ରସିକ ନାଗର। ଆଚ୍ଛା, ରସିକ ନାଗର ବୋଇଲେ ଏଟା କେନ୍ତା ହିସାବେ? କମେଡିର ନାଁ ହେଲା ଏଟା ରସିକ ନାଗର ଦାଦା। RN ନେ? ହଁ। ପୁରା ନୂଆ ନାଁ ଗୋଟେ ହେଇଛେ ନା? ହଁ, ନୂଆ ନାଁ ଗୋଟେ ହେଇଛେ ଏଇ ବର୍ଷ ନୂଆମାଲପଡ଼ାରେ। ଆଚ୍ଛା। ହଁ ଦାଦା। ଆଉ ଦାଦା, ଆଉ ଆଗକେ କାଣା ଭାବିଛନ୍? ଏ କମେଡି ରୋଲ୍ ନେ ଏକା ଥିବି ନା ବୋଲିକରି ଭାବିଛନ୍ କି ଆର୍ କାଣା କାଣା କରିବି ବୋଲିକରି ଭାବିଛନ୍? ନାଇଁ, ଏନ୍ତା ତ କମେଡି ରୋଲ୍ ନେ ଥିବି ନା ବୋଲିକରି ଭାବିଛେଁ ନା। ଆର୍ କିଛି ରୋଲ୍ ନି କରେ ନା ବୋଲିଛନ୍? ନାଇଁ କରେ ନା ବୋଲିଛେଁ ନା କିଛି ରୋଲ୍। ହେନ୍ତା? ହଁ ଦାଦା। ଇ ହିରୋ ହୁରା କି କାଣା କାଣା? ହେଟା ତ ଭାବିଛେଁ ଗଲା କରମି କି କେନ୍ତା, ହେଟା ବି ତ ଏଇ କମେଡି ରୋଲ୍ ରେ ରହିଛି ତ ଏଇ ବର୍ଷ ଗୋଟେ, ଆସବା ବର୍ଷ ଦେଖାଯିବା ଆରୁ। ଆଚ୍ଛା, ଆଚ୍ଛା। ଆଉ ତମର ଏନ୍ତା କଲା ଆଗକେ ଗତି କରିଥାଉ ଯାହାକି ଦାଦା। ଆଉ ଇ କମେଡି ରୋଲ୍ ଛଡ଼ା କାଣା କାଣା ଯାହା ବି ହଉ ପୁରା ଲୋକକେ ଯେନ୍ତା ହେସେ ମନମୁଗ୍ଧ କର। ଠିକ୍ ଅଛେ ଦାଦା। ଠିକ୍ ଅଛେ ଦାଦା, ରହୁଛୁ। ନମସ୍କାର ଦାଦା। ନମସ୍କାର। ଓ ଯାହାକି ଆମର ଦାଦାକେ ଭେଟି ଯାଇଛୁଁ। ଦାଦା ନମସ୍କାର। ନମସ୍କାର ଦାଦା। ଭଲ୍ ଅଛନ୍? ଭଲ୍ ଅଛେଁ ଦାଦା, ଆପଣ ଭଲ୍ ଅଛନ୍? ମୁଇଁ ଭଲ୍ ଅଛେଁ ଦାଦା। ଆଉ ଯେତେ ବି ଭିଡିଓ କେ ଦେଖୁଛନ୍ ଦର୍ଶକ ଦର୍ଶିକା ତଥା କଳା ଏବଂ କଳାକାରକେ ଭଲ୍ ପାଉଥିବା ସମସ୍ତଙ୍କୁ ପୁଣି ଥରେ ମୋର ନମସ୍କାର। ଆଉ ମୁଇଁ ଆପଣମାନଙ୍କର ନାଟ୍ୟ ଜଗତର ଗୁଟେ କ୍ଷୁଦ୍ର କଳାକାର ନାଳବାଦକ। ମୋର୍ ନାଁ ହଉଛେ ଧନୀରାମ ଖରା। ଆଚ୍ଛା। ଆଉ ଦାଦା, ଆଜି ଯାହାକି ନୂଆ ନାଟକ ଚାଲିଛେ। ଯେନ୍ ନୂଆ ନାଟକଟା ଚାଲିଛେ, ଆଜି ଯେନ୍ ସୁଟିଂ କଲ, ସିନ୍ ସିନେରୀ ସବୁ, ଯେ ଆପଣକେ କେନ୍ତା ଲାଗଲା? ବହୁତ ବଢ଼ିଆ ଲାଗୁଛେ ଦାଦା, ଯାହାକି ଆଉ ପୂର୍ବରୁ ଆକ୍ଚୁଆଲି ନାଟକଟା ଆରମ୍ଭ ହେଇଥିଲା, ହଁ। କିନ୍ତୁ ଏଇ ବର୍ଷ ମଡେଲିଂ ହେଇକରି ସେଟା ଟିକେ ବାହାରିଛେ। ପୁନଃ ଉଦ୍ଘାଟନ ହେଲା। ତ ଆପଣକେ ବଜେଇ କରି କେନ୍ତା ଲାଗୁଛେ, ସେ ବିଷୟରେ କହନ୍। ମୁଇଁ ତ ଆଜ୍ଞା ଏଇନେ ବଜଉଛେଁ, ମାନେ ମୁଇଁ ଜାଣି ନାଇଁ ପାରବାର୍ ଅଡିଏନ୍ସକେ ଭଲ୍ ଲାଗୁଛେ କି ନାଇଁ, ସେଟା ଅଡିଏନ୍ସ ଏଖା ଆମର ଭଗବାନ, ସେ ଏଖା ରିଜଲ୍ଟ ଦେଇ ପାରବେ। ଆଚ୍ଛା, ଆଚ୍ଛା, ନିହାତି ଦାଦା। ଆଉ ଦାଦା, ଆଜି ନାଟ ବାବଦରେ ଟିକେ କହନ୍ କେନ୍ତା? ଆଜି ନାଟ ବାବଦରେ ଆର୍ କାଣା କହିବି ଆଜ୍ଞା? ସମସ୍ତ କଳାକାରକେ ଭେଟି କରି କେନ୍ତା ଲାଗୁଛେ କହନ୍? ବହୁତ ଖୁସି ଲାଗୁଛେ। ଆମର ପାଖେ ଅନେକ ମ୍ୟୁଜିସିଆନ, ଅନେକ ୟୁଟ୍ୟୁବର୍ସ, ଅନେକ ଆକ୍ଟର ଅନ୍ୟ ଅନ୍ୟ ନାଟରୁ ଆସିଛନ୍, ମାନେ ଗୋଟେ ପ୍ରକାର ଇନେ କଳାକାରର ଗୋଟେ ମିଲନ ହେଇଯାଇଛେ। ନିହାତି, ବହୁତ ଭଲ ଲାଗୁଛେ। ଆଉ ଯେନ୍ ନୂତନ ନାଟକ ତ ହଉଛେ, ଏଇଟା ପ୍ରଥମ ପାହାଚ ପଦାର୍ପଣ କରିଛେ। ଆଗକେ କେନ୍ତା କେନ୍ତା ହେବା ସେଟା ଅଡିଏନ୍ସ ମାନେ ଜଣାବେ। ଆଉ ଆମେ ବି ନିହାତି ଭାବରେ ଚେଷ୍ଟା କର୍ମା ଯେ ଧୀରେ ଧୀରେ କରି ଆମର ଯେନ୍ ନାଟକକେ ଉନ୍ନତି କରବାର ଅଛେ ସମସ୍ତ କଳାକାରକେ ନେଇ କରି। ଏଟା ତ ଗୋଟେ ସଙ୍ଗତର ଜିନିଷ, ଆମେ ନିହାତି ଭାବରେ ଚେଷ୍ଟା କର୍ମା ଭଲ କରବା ଲାଗି। ନିହାତି, ନିହାତି। ଆଉ ଆମର ଯାହାକି କହ୍ନେଇ ଭାଇ ବି ଆସିଛନ୍ ନାଟ ଦେଖି, କେନ୍ତା ଲାଗୁଛେ ଆଜି ନାଟ ଦେଖବାଟା? ଭଲ ଲାଗୁଛେ ଆଜି। ହେଁ? ଭଲ ଲାଗୁଛେ ନାଟ ଦେଖବାର୍ ଲାଗି। ପୁରା ଚୋଖା ଲାଗୁଛେ କା? ଚୋଖା ଏ ପୁରା। ଯେ କେତେବେଲେ ଯିବ ଏଟା? ସକାଲେ ନା। ସକାଲେ ନା ପୁରା? ହଁ। ସକାଲେ କେତେ ବାଟେ ନା? ହଁ, ନାଟ ଯେନ୍ତା ଲାଗୁଛେ ତ ଉଠବାର୍ ଲାଗି ପସନ୍ଦ ନାଇଁ ଲାଗବାର୍। ହେନ୍ତି ଏ? ହଁ। ଆଚ୍ଛା। ଆଉ ଆର୍ ଚଲନ୍ ଦେଖମା, ସମସ୍ତ କଳାକାର ବି ଆସିଛନ୍, ପୁରା ଫୁଲ ମଜା, ଫୁଲ ମସ୍ତି କରୁଛନ୍ ଆଜି ପୁରା ନେଦା ପୁରା। ହଁ। ଧନୀରାମ ଦା ତ ପୁରା ତାଙ୍କର ନାଲ ବାଦକ ଛାଡ଼ି ਕੇ ପଲେଇ ଆସିଛନ୍, ବାଲ୍ କେଁ ହେଲା ଯେ। ବାଲ୍ ନରେନ ଦା ମାନକେ ସौंପି ଦେଇଛେ ପର ଲାଗୁଛେ। ଆଜି ଆମର ନାଲ ମାଷ୍ଟର ଏଖା ଛଅ ସାତଟା ଖଣ୍ଡେ ଆସିଛନ୍। ତ ମୁଇଁ ଟିକେ ଛାଡ଼ିଦେଲି ଆଉ ଇଆଡ଼େ ବୁଲାବୁଲି। ସବକର୍ ସାଙ୍ଗେ ଟିକେ ଭେଟ ସାକ୍ଷାତ କରସି ବୋଲଛନ୍। ଭାଇ। ଠିକ୍ ଅଛେ ଦାଦା। ଭାଇ, ହଉ। ଠିକ୍ ଅଛେ ଦାଦା, ଆଉ ମିଶମା। ମିଶମା। ମେସେଜ ଆମର ଶିବାନୀ ଲାଗି। ହଁ। ବାବୁରେ, ଭଲ୍ ଯେନ୍ଟା ଲାଗୁଛେ ସେଟାକେ ଲାଇକ୍ କର। ଆଚ୍ଛା। ବାବା, ଆମ୍ମା, ଆମ୍ମା। ତମର ବୋବା ତ। ଆମ୍ମା। ମୋକେ କେନ୍ତା ଦିଶୁଛେ ଯେ? ଏଇଟା ଦେଖୁଥିବେ। ଆମ୍ମା। ଆମର ମହେନ୍ଦ୍ର ଗୁରୁ ପୁରା ଆଜ୍ ପୁରା ବୋବାଲ କରି ଦଉଛନ୍ ପୁରା, ନାଇଁ କହନା। ଆମ୍ମା। ଓଏ ଆମ୍ମା ଆସିଗଲା। ମା ମିଲିଗଲା ମତେ ରେ ବାବୁ। ଆରୁ ପୁରା ଫୁଲ ମଜା, ଫୁଲ ମସ୍ତି ଚାଲିଛେ, ଦେଖୁଥିବେ ପୁରା ଆଜିଟା। ଆମ୍ମା ମିଲିଗଲା। ଆଉ ଆପଣ ତ ପୁରା ଜାନା ମାନା ଚେହେରା, ଆକ୍ଚୁଆଲି ଜାନିଥିବେ ଆକ୍ଚୁଆଲି। ଦାଦା ନମସ୍କାର। ନମସ୍କାର। ଭଲ ଅଛନ୍? ଭଲ ଅଛେ। ଆଉ ଦାଦାକେ ଆକ୍ଚୁଆଲି ଫେର୍ ବି ଜାନିଥିବେ ନା, ଫେର୍ ବି ଆଜି ତାଙ୍କର ପରିଚୟ ଟିକେ ଫେର୍ ବି ନେମା। ଆପଣଙ୍କର ପରିଚୟ ଟିକେ ଆମର ଦର୍ଶକ ବନ୍ଧୁମାନକେ ଦେଇଦିଅନ୍। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ହଉଛେଁ ଆପଣଙ୍କର ନାଟ୍ୟ ଅଭିନେତା ଦେବେନ୍ଦ୍ର କୁମାର ଧରୱା। ଆଉ ଦାଦା, ଆଜି ନାଟକଟା କେନ୍ତା ଲାଗୁଛେ? ହଁ, ଭଲ୍ ତ ଲାଗୁଛେ ବହୁତ, ମାନେ ମିଳିମିଶି କରି ଆସିଛୁ। ବର୍ଷା ପାଗରେ ଫେର୍ ବି ଯା ଭଗବାନ କୃପାରୁ ଏଇନ ବର୍ଷା ମାନେ ଦେବୀ ଦୁର୍ଗା ପାଗ ଯୋଗୁଁ ଯାହା ବି ହଉ, ମାନେ ଚାରିଆଡ଼େ ବର୍ଷା ହେଲା, କିନ୍ତୁ ଗାଁରେ, ଗାଁର ଦେବାଦେବୀ ତଥା ଗାଁର ସବୁ ଇଏ ହିସାବେ କୌଣସି ବର୍ଷା, କୌଣସି ଅସୁବିଧା ନାଇଁ ହୁଏ, ଅତି ସୁନ୍ଦର ଭାବରେ ଚଲିଛେ ଆର୍ ବହୁତ ବଢ଼ିଆ ଉପଭୋଗ କରୁଛୁ ଆମେ। ଆଚ୍ଛା, ଆଉ ଦାଦା, ଯାହାକି ରୋହିତ ଗୁରୁଙ୍କର ପୁରାଣ ଏ, ଆପଣ ବି ତାଙ୍କର ସଙ୍ଗେ ବହୁତ ଥର କରି ସାରିଛନ୍। ହଁ। ଯେ ପୁରା ନୂଆ ହିସାବେ ଟିକେ ଢଙ୍ଗରେ ଅଛି କି କେନ୍ତା ଅଛି? ନାଇଁ, ନାଇଁ, ନୂଆ ରୂପ, ନୂଆ ଢଙ୍ଗ ନେଇକରି କରାହେଇଛି ଜିନିଷଟାକେ। ଆଚ୍ଛା। ଆଗରୁ ବି ଥରେ ଓପନ ହେଇଥିଲା, କିନ୍ତୁ ସେ ଜିନିଷଟାକେ ଇଏ କରିକିନା ଏବେ ଆର୍ ବହୁତ ବଢ଼ିଆ ମଡିଫାଏ କରାହେଇଛି ଷ୍ଟୋରିକେ। ବହୁତ ବଢ଼ିଆ ସୁନ୍ଦର ଭାବରେ ସଜା ହେଇଛି। ନିହାତି ଦାଦା। ଆଉ ଦାଦା, ଏ ବର୍ଷ କେନ୍ ଅନୁଷ୍ଠାନରେ ଆପଣ ରହିଛନ୍? ଏ ବର୍ଷ କହବାକେ ଗଲେ ବାବୁ ଥିଲା କଏଁଟପଦରେ, ମାତ୍ର ବାବୁ ଚାଲିଗଲା ପରେ ଏଟା ମତେ ଧରଲେ କଏଁଟପଦର ବାଲେ। ବାବୁ ତ କୋଦବେଡ଼ା ପଲେଇଗଲା। ନିହାତି, ଆମର ସଙ୍ଗେ ଯାହାକି ସ୍ୱାଧୀନ ଭାଇ ଯାଇଛନ୍। ହଁ, ତ ସେ ହିସାବେ ମତେ ବାଧ୍ୟ କଲେ, ତାର୍ ମତେ ରହେବା ଲାଗି ପଡଲା। ଆଚ୍ଛା। ଆଉ ଦାଦା, ଆଉ ଏଇ ଯେ ନୂଆ କଳାକାର ମାନେ ଆସିଛନ୍, ଆପଣ ତ ବହୁତ ଦୀର୍ଘ ବର୍ଷ ହେଲା ଯାହାକି ହିରୋ ଭୂମିକାରେ କରି ଆସିଛନ୍। ଏଇ ନୂଆ କଳାକାର ମାନେ ଆସିଛନ୍, ସେମାନକେ ଟିକେ କିଛି ଦିଗ୍ଦର୍ଶନ ଦେବାର ଗୋଟେ କଥା ପଦେ କହନ୍, ବହୁତ ଭଲ ଲାଗବା। କାଣା ଆର୍ ଦିଗ୍ଦର୍ଶନ ଦେବି ନୂଆ ଲୋକମାନକେ? ସବେ ତ ନୂଆ ଚେହେରା ମାନେ ଆସୁଛନ୍ ଫେର୍ ଆମର ସହିତ। ତ ମୁଇଁ ବି ନାଇଁ ଦେଖବାର୍, ଆଉ ଦେଖୁଛୁଁ ବି। ଅନେକ ଲୋକ ସୁନ୍ଦର ସୁନ୍ଦର କଳାକାର ମାନେ ଅଛନ୍, ସୁନ୍ଦର ସୁନ୍ଦର ପିଲାମାନେ, ବଢ଼ିଆ ସୁନ୍ଦର ମାନେ ପ୍ରତିଭା ପିଲାମାନେ ଆଇଛନ୍, ପ୍ରତିଭାଶାଳୀ ପିଲାମାନେ। ତ ଜାରି ରଖବେ ସୁନ୍ଦର ଭାବରେ, ସମସ୍ତଙ୍କ ସହିତ ମିଳାମିଶା କରବେ, ସମ୍ମାନ ଦେବେ, ବଡ଼କେ ସମ୍ମାନ ଦେବେ, ସାନକେ ମାନେ ସ୍ନେହ ଶ୍ରଦ୍ଧା ଦେବେ, ସମସ୍ତ ସହିତ ମିଳିମିଶି ରହିବେ ବୋଲି ମୋର ଆଶା ଆକାଂକ୍ଷା। ବହୁତ କିଛି ତ ନାଇଁ କହେ ନା ବଲନ। ଯେ ଦାଦା, ଆର୍ ଗୁଟେ କଥା ମୁଇଁ ଆଜି ପଚରାବି, ଯାହାକି ଆପଣଙ୍କର ସଙ୍ଗେ ଯେନ୍ ବ୍ୟାକଗ୍ରାଉଣ୍ଡ ଗାଉଥିଲେ ଆମର କାଣା ଦାଦା ନା? ହଁ, ଶ୍ୟାମ ଦାଦା। ଶ୍ୟାମ, ହଁ। ସେ ଦାଦା ଆଜି ଯାହାକି ହିରୋ ଭୂମିକା କରୁଛନ୍ ଯେ କେନ୍ତା ଲାଗୁଛେ ତାଙ୍କର? ବହୁତ, ବହୁତ, ବହୁତ ଖୁସି ଲାଗୁଛେ। ମତେ ଚିଙ୍ଗରାପଟା ଅନୁଷ୍ଠାନରୁ କହୁଥିଲେ ଯେ ଗୁରୁ ଭାଇ, ମତେ କେବେ ଗୋଟେ ସୁଯୋଗ ମିଲବା ଯେ ହିରୋ ରୋଲ କରିବି ବୋଲିକିନା। ତ ଏଇ ବର୍ଷ ମେ ବି କଏନପଦରରେ ମୋର ସହିତ ରହିଥିଲେ ବି, ଆଉ ଓପନିଂ ପର୍ଯ୍ୟନ୍ତ ରହିଥିଲେ। ତାପରେ ମତେ କହିଲେ ଯେ ଗୁରୁ ଭାଇ, ମତେ ଗୋଟେ ଅପରଚ୍ୟୁନିଟି ମିଲିଛେ ଯେ ମତେ ହିରୋ ରୋଲ ଅଭିନୟ କରବାର ଲାଗି, ତ ତମେ ଯଦି ସାଥ ନାଇଁ ଦେବ ବୋଲେ ନାଇଁ ହେଲା, ଠିକ ଅଛି। ତମର ସ୍ୱପ୍ନ ସାକାର କରବାର ଅଛି, ହୟ ଗୁରୁ ଭାଇ, ମୋର ସ୍ୱପ୍ନ ସାକାର ଅଛି, ନିହାତି ହେବା, ନିଶ୍ଚିତ ଭାବରେ ହେବା। ତାପରେ ସେ ଲୋକ ନିକେ ଅନୁଷ୍ଠାନକେ ବିଦାୟ ମାଗିକିନା ଆସିକିନା ଇନ ରୋଲ କରୁଛନ୍। ଆଚ୍ଛା, ନିହାତି ଦାଦା। ଆଉ ଦାଦା ତ ଏଇ ବର୍ଷ କଏନପଦର ରହୁଛନ୍, ପୁରା ବୋବାଲ ଛୁଟି ଜାଗା। ଆମର ଦୁର୍ଗେଶ ଭାଇର ଆର୍ ଦାଦାର ଯୋଡ଼ି ପୁରା ଖତରନାକ, ପୁରା ସୁପର ହିଟ୍ ହେସି ଯାହାକି। ନାଇଁ, କହି ତ ନାଇଁ ହୁଏ। ନାଇଁ ଦାଦା, ମୋର ହିସାବେ ମୁଇଁ କହୁଛେ, ଯାହାକି ମୁଇଁ ଯାହା ଦେଖିଛେ। ଆକ୍ଚୁଆଲି ଦାଦାର ଆରୁ ଦୁର୍ଗେଶ ଦାଦାର ଯାହାକି ଯୋଡ଼ିଟା, ବୋଇଲେ ଗୋଟେ ପୁରା ମଜା ଲାଗ୍ସି ଗୋଟେ ତାକର ସିନ୍ ମାନେ, ଯାହାକି ବହୁତ ବଢ଼ିଆ ଲାଗ୍ସି। ଆଉ ଆମର ସଙ୍ଗେ, ମୋର ସଙ୍ଗେ ବି ଦାଦା ବହୁତ ଥର କରିଛନ୍ କଏନପଦର ନାଟ ବେଲେ, ଆମର ସ୍ୱାଧୀନ ଭାଇ ଅନୁପସ୍ଥିତ ଥିଲା ବେଲେ ଯାହା ବି ଆସେ ବହୁତ ସାହାଯ୍ୟ କରିଛନ୍। ଇ ବର୍ଷ ତ ଦାଦା ସଙ୍ଗେ ରହିବାକେ ମୋକେ ସୁଯୋଗ ମିଲିଥିଲା ଯେ କାଁ କରବ, ଟିକେ ପରିସ୍ଥିତି ବାଧ୍ୟ କଲା, ଇଫାଲ ଆସିଲି, ପଲେଇ ଆସିଲି ଆକ୍ଚୁଆଲି କୋଦବେଡ଼ାକେ। ଫିର ବି କେବେ ଗୋଟେ ମିଲଲେ ନିହାତି, ନିହାତି, ନିହାତି ନିଶ୍ଚିତ ଭାବରେ ହେବା। ଆଉ ଦାଦା, ଆର୍ କାଣା କହେବେ? ଆର୍ କାଣା କହେମି, ବହୁତ ବଢ଼ିଆ ଲାଗୁଛେ, ସବୁ ଆଇଛନ୍। ଆଉ ଆଜି ଯାହାକି ତ ଆମେ ପ୍ରକୃତରେ ପ୍ରତି ଭାଇନା, ମୋର୍ କହେବା କଥା ଯେ ଆମେ ନାଟ ଦେଖି ନାଇଁ ଆସି, ନାଟ ଉପଭୋଗ କରୁଛୁଁ ଠିକ କଥା, କିନ୍ତୁ ଇ ନାଟ ମାଧ୍ୟମରେ ଆମେ ସମସ୍ତେ କଳାକାର ଏକଜୁଟ ହେଇପାରସୁଁ। ହଏ, ହଏ। ଆଉ ସମସ୍ତେ ମିଳାମିଶା ହେଇପାରସୁଁ, ସେଟା ଏକା ବଡ଼ ଜିନିଷ, ସେଟା ଏକା ବହୁତ ଖୁସି ଲାଗ୍ସି। ନିହାତି। ଆଉ ଯାହାକି ଆଜି ଏବେ ତ ଅଫ୍ ସିଜନ ଚାଲିଛେ, ସେଥିର କାଜେ ସମସ୍ତ କଳାକାର ବି ଆସି ପାରିଛନ୍ ପୁରା। ହଁ, ହଁ, ନାଇଁ ଦାଦା? ହଁ, ହଁ। ଗୋଟେ ଜିନିଷ ଯେ ବର୍ଷା ପାଗ ଲାଗି ଟିକେ ଇଆଡ଼େ ସିଆଡ଼େ ହେଇଗଲେ, ଲାଗି ମାନେ ଇନୁ ପ୍ରାୟ 2-4 କିଲୋମିଟର ସିଆଡ଼କେ ମୁଇଁ ତ ପ୍ରାୟ ଆସବା ସମୟରେ ଦେବଘରି ଏକା ମତେ ଅଧା ଘଣ୍ଟା ଖଣ୍ଡେ ଲାଗିଗଲା, ବର୍ଷା ହେଇଗଲା ଯେ। ବହୁତ କଷ୍ଟରେ ମୁଇଁ ବି ଆସିଛେ। ସେ ଗୁରୁ ଭାଇ କହେଲେ, ଦେଖ ଗୁରୁ ଭାଇ, ନାଇଁ ଆସଲେ ନାଇଁ ଚଲେ ନା, ବାଧ୍ୟ ଆସବା ଲାଗି, ତ ତାଙ୍କର କଥା ରକ୍ଷା କଲେ ମତେ ବି ଆସବା ଲାଗି ପଡ଼ଲା। ନିହାତି। ନହେଲେ ଆର୍ ବହୁତ ବି, ବହୁତ କଳାକାର ବି ଆସିଥିତେ, ବହୁତ ସହିତ ସାକ୍ଷାତ କରବାକୁ ପଡ଼ିଥିତା, ଭଲ ଲାଗିଥିତା, କିନ୍ତୁ ବର୍ଷା ପାଗ ଲାଗି ଟିକେ କମି ଯାଇଛନ୍। ନିହାତି। ଫିର ବି ଓଭରଅଲ୍ ଠିକ ଅଛନ୍। ହଁ, ନିହାତି ଖୁବ୍ ଅଛନ୍। ଆଉ ଆଜି ବହୁତ ଖୁସି ଲାଗୁଛେ, ବହୁତ ନୂଆ ନୂଆ ଚେହେରା ମାନେ ଦେଖୁଛୁଁ, ଆରୁ ପୁରା ଜାନା ମାନା ଚେହେରା ମାନେ ବି ଦେଖୁଛୁଁ, ନାଇଁ ଦାଦା? ବାସ୍, ବାସ୍। ଠିକ ଅଛେ ଦାଦା, ରହୁଛୁଁ, ନମସ୍କାର। ଆଉ ଯାହାକି ଆମର ଦାଦାକେ ଭେଟିଛୁ। ଦାଦା ନମସ୍କାର। ନମସ୍କାର ଦା। ଭଲ ଅଛନ୍ ଦାଦା? ଭଲ ନା ଦା, ତୁମେ କେନ୍ତା ଅଛ? ମୁଇଁ ଭଲ ଅଛେଁ ଦାଦା। ଆଉ ଦାଦା, ଆପଣଙ୍କର ପରିଚୟ ଟିକେ ଆମର ଦର୍ଶକ ବନ୍ଧୁ ମାନକେ ଦେଇ ଦିଅନ୍ ଦାଦା। ମୋର ପରିଚୟ। ଦର୍ଶକ ବନ୍ଧୁ ନମସ୍କାର, ମତେ ତ ଜାଣିଛନ୍, ମୋର ନାଁ ହଉଛି ଜନକ ନାଗେଶ, ମୋର ଗାଁ ହଉଛି କଏଁଟପଦର, ଦେଭୋଗ ବ୍ଲକ, ଛତିଶଗଡ଼। ଯେ ଦାଦା, ଆଜି ଇ ନାଟକରେ ଆପଣକେ କେନ୍ ରୋଲ ଇହାକେ କରବାକେ ସୁଯୋଗ ମିଲିଛେ? ଇନ ମିଲିଛେ ମତେ ନାୟିକା ଭୂମିକାରେ ଅଭିନୟ କରବା ଲାଗି ମିଲିଛେ। ଆଜ୍ଞା। ଯେ ଆଜ୍ଞା, ଆପଣ ଏଇ ନାୟକ ଭୂମିକା କେତେ ବର୍ଷ ହେଲା ନା କରି ଆସିଛନ୍, ସେ ବିଷୟରେ ଟିକେ ଆମର ଦର୍ଶକ ବନ୍ଧୁ ମାନକେ ଟିକେ କହନ୍। କେତେ ବର୍ଷ ବେଲେ ଦେଖ ଦା, ଏଇଟା ହଉଛି, 2015ରୁ ଅଭିନୟ କରୁଛେ। ଫାର୍ଷ୍ଟ ତ ହିରୋ ରୋଲ ଅଭିନୟ କରିଥିଲି। ହିରୋ କରଲା ପରେ ମତେ ଏଇଟା ସୁଯୋଗ ମିଲଲା, ଆମର ଗାଁରେ ଏଖା ମିଲଲା ନା, ହିରୋଇନ ଅଭିନୟ କରବା ଲାଗି। ଆଚ୍ଛା। ସେନୁ ଏଖା ମୁଇଁ ଅଭିନୟ କରୁଛେ। ଆଜ୍ଞା। ଆପଣଙ୍କର ଗାଁରୁ ଏକା ଫାର୍ଷ୍ଟ କରି ପୁରା ଆପଣଙ୍କର କଲାକେ। ଯେ ଆଜ୍ଞା, ଯେ ହିରୋଇନ ଭୂମିକା ଆପଣ କଲେ ଫାର୍ଷ୍ଟ କରି, ଯେ କାହାର ପ୍ରେରଣାରେ ଆପଣ ହିରୋଇନ ଭୂମିକା କଲେ, ସେ ବିଷୟରେ ଟିକେ। କାହାର ପ୍ରେରଣା ବେଲେ ଦେଖ, ଆମର ଗାଁନେ ଫାର୍ଷ୍ଟ କରି ତ ଡ୍ରାମା ଗୋଟେ ଶିଖିଲେ, ସେଟା ଲେଖିଥିଲେ ହୁକମତ ନାଗେଶ, ସେ ଲେଖିଥିଲେ। ସେ ଡ୍ରାମା ହଉଛେ ଏ ଫୁଲ ମନ ମଉଲି ଗଲା ଛୁଇଁଲେ ଝଡ଼ି ଯିବି। ଆଚ୍ଛା। ସେ ଡ୍ରାମା ନା ଥିଲା। ଆଚ୍ଛା। ସେନେ ମୋକେ ଅଭିନୟ ମିଲଲା ନାୟିକାରେ, ସେ ଲୋକ ଅଭିନୟ କଲେ ନାୟକ। ଆଜ୍ଞା। ସେନେ ଦେଖଲେ ଆମର ଗାଁରେ ସମସ୍ତେ ଦେଖଲେ। ତାରପରେ ଆମର ଗୋପୀନାଥ ବାବା ଏଖା ମୋକେ କହେଲେ ଯେ ବାବୁ, ତୋକେ ଲେଡିଜରେ ମାନେ ଖୁବ୍ ସୁନ୍ଦର ଦିଶୁଛୁ, ଯେ ନାଟ ଗୋଟେ ଶିଖମୁ ବେଲେ ଭଲ୍ ହେତା। ତୁଇ ସେନ ବି ନାୟିକା ଭୂମିକା ଅଭିନୟ କରବୁ ବେଲାକେ, ଠିକ୍ ଅଛେ ବାବା, ହେନ୍ତା ହେଲେ ନାଟ କରମୁ ବେଲେ ଠିକ୍ ହେ କରମୁ ବେଲି ଆରୁ ସେନ ଏଖା ଷ୍ଟାର୍ଟ କଲି ନାୟିକା ଭୂମିକା କରବାଟା। ଆଚ୍ଛା। ଆଉ ଦାଦା, ତାପରେ ଆପଣଙ୍କର ଗାଁରେ ତ ଯାହାକି ସୁଯୋଗ ମିଲା, ତାପରେ କେନ୍ କେନ୍ ଗାଁରେ ଆପଣକେ ସୁଯୋଗ ମିଲି କରି? ତାରପରେ ଦେଖ, ଆମର କଏଁଟପଦର ଭାଙ୍ଗଲା ପରେ ମୋକେ ସୁଯୋଗ ମିଲଲା ଏଟା ସିନାପାଲି, ଆମର ଛତିଶଗଡ଼ ନା। ଆଜ୍ଞା। ସେନେ 2 ବର୍ଷ କଲି। 2 ବର୍ଷ ବେଲେ ଲକଡାଉନ ହେଇଗଲା ସେଟା। 2 ବର୍ଷ କଲା ପରେ ସେନେ ବି ନେଇ ଯାଇ, ସେନେ ଗଲି ଗୋଟେ ବର୍ଷ। ଆରୁ ସିନାପାଲି ନାଟ ଭାଙ୍ଗଲା ପରେ ଚିଙ୍ଗରାଭଟା ଗଲି। ଚିଙ୍ଗରାଭଟା ଗଲା ପରେ ଚିଙ୍ଗରାଭଟା ବି 2 ବର୍ଷ ଖଣ୍ଡେ ଚାଲଲା। ଚିଙ୍ଗରାଭଟା ଭାଙ୍ଗଲା ପରେ ଏବେ ନୂଆ ମାଲପଡ଼ାରେ। ଏ ବର୍ଷ ଯାହାକି ଆପଣ ନୂଆ ମାଲପଡ଼ାରେ ଆପଣ ହିରୋଇନ ଭୂମିକାରେ ସୁଯୋଗ ମିଲିଛି। ଯେ ଦାଦା, ହଁ ଦାଦା। ଆପଣ ଏଇ ହିରୋଇନ ଭୂମିକା ଛଡ଼ା ଆର୍ କେନ୍ କେନ୍ ରୋଲ କରିଛନ୍ କି ଖାଲି ହିରୋଇନ ଭୂମିକାରେ ଆଗକେ କରବି ବୋଲିକରି ଭାବୁଛନ୍, ସେ ବିଷୟରେ ଟିକେ? ହିରୋଇନ ଏକା କରବି। ଦେଖ, ହେଟା ତ ଏଜ ର କଥା ହେ ବଲନ। ଏଜ କମି ଗଲା ବେଲେ ତ ହେଟା ଯେନ୍ଟା କରବ ବେଲେ ହେଟା କରମୁ ନା। ଯେ ଦାଦା, ଯାହାକି ନାରୀ ଅଭିନୟ ଯାହାକି ଆପଣ ପୁରା ଛୋଟ ବେଲୁନ କରି ଆସିଛନ୍। ଯେ ଆଗକେ ବେଲେ ମନେକର ପୁରୁଷ ରୋଲ ଯାହାକି ରଜା କି ଯାହା ବି ଗୋଟେ ମିଲଲା ବେଲେ କରି ପାରବେ କି କାଣା ସେଟା? ରଜା ତ ନାଇଁ ଦାଦା, ରଜା ତ କରି ନି ପାରେ, ବାକି ରାନୀ କରବା ବାଧ୍ୟ ହେ। ଆଚ୍ଛା। ଯାହାକି ନାରୀ ଅଭିନେତ୍ରୀ ଆପଣ କରିପାରବେ ଆଗକେ, ନା କି ଦାଦା? ଆଉ ଦାଦା କେ ତ ସବୁ, ଦାଦାର ପାଖରୁ ସବୁ କଥା ଶୁନନୁ। ଫେର୍ ଲାଷ୍ଟରେ ଗୋଟେ ଆକ୍ଚୁଆଲି ମୁଇଁ ତାଙ୍କର ତୁଣ୍ଡରୁ ଆକ୍ଚୁଆଲି ଗୋଟେ ଗୀତ ଶୁନବାକେ ଚାହୁଁଛେ, ଯାହାକି ନୂଆ ନାଟକ ଆଉ ନୂଆ ନୂଆ ଗୀତ ମାନେ ବହୁତ ବଢ଼ିଆ ବଢ଼ିଆଟା କହିଲେ, ଆଉ ଦାଦାର ତୁଣ୍ଡରୁ ଆକ୍ଚୁଆଲି ଗୀତ ଗୋଟେ ଶୁନବାକେ ଚାହୁଁଛେ। ଠିକ୍ ଅଛେ, ଯେତେବେଲେ କହୁଛନ୍ ବେଲେ ଗୀତ ଗୋଟେ ଗାଇ ଦେସି, ଯେନ୍ତା କି ଲାଷ୍ଟ ର ଏଟା ମିଲନ ସିନ୍ ରହେ, ଯେତେବେଲେ ହିରୋ କେ ବଲସି ଯେ, ମୁଇଁ ତମର ସଜ ଫୁଟା ମଲ୍ଲୀ ହେଲେ ତମେ ହଉଛ ସେ କଲା ଭମର, ମାନେ ହିରୋ କେ ବୋଲିକରି କହେସି। ସେତ୍କି ବେଲେ ଗୀତ ଗୋଟେ ଅଛେ। ଭମର କଲା ଭମର, ଭମର କଲା ଭମର, ଭମର କଲା ଭମର, ଭମର କଲା ଭମର। ରସି ରସି ମତେ ରସି ନିଅ, ମୁଁ ତୁମର, ତୁମର। ଭମର କଲା ଭମର, ଭମର କଲା ଭମର, ଭମର କଲା ଭମର, ଭମର କଲା ଭମର। ସୁନ୍ଦରୀ, ସୁନ୍ଦରୀ, ମୁଇଁ ଦିଶୁଛେଁ, ଦିଶୁଛେଁ। ଛମ୍ ଛମ୍ ପଏଁରି ତମକେ ଡାକୁଛେ ମୋର୍ ଧନ ଗୋ। ଇ ଦିଲ୍ ନେବୁ କି ମୋର୍ ଜାନ୍ ନେବୁ ମୋର୍ ସୁନା ଗୋ ତୁମର। ଭମର କଲା ଭମର, ଭମର କଲା ଭମର, ଭମର କଲା ଭମର, ଭମର କଲା ଭମର। ବହୁତ ବହୁତ ଧନ୍ୟବାଦ ଦାଦା, ଯାହାକି ଆପଣଙ୍କର ପୁରା ଗୋଟେ ଏଇ ବର୍ଷ ନୂଆ ଗୀତ, ନୂଆ ବହୁତ ବଢ଼ିଆ ଲାଗଲା। ଆଉ ରହୁଛୁ ନିତୁ, ନମସ୍କାର। ନମସ୍କାର। ଜୟ କଲା, ଜୟ କଳାକାର। ଆଜି ଗୋଟେ ପୁରା ଖତରନାକ ବେଲେ ବହୁତ ଖୁସିର ଦିନ ହେ, ଯାହାକି ଆଉ ଆମର ନୂଆ ଦାଦା ବଲବାର ଫିର୍ ବି ଜାନା ମାନା ଚେହେରା, ଚିହ୍ନି ନି ପାରୁଥିବେ ଆକ୍ଚୁଆଲି ଆପଣମାନେ। ଫିର୍ ବି ଗୋଟେ ସେମାନର ଟୁନୁନ ଆଜି ଟିକେ ଶୁଣମା ଯେ କାଣା ଆଜିରୁ କାଣା ହେଇଛନ୍ ଯେ ସେ ବିଷୟରେ ଟିକେ ଜାନମା। ଦାଦା ନମସ୍କାର। ନମସ୍କାର। ସମସ୍ତ ଯେତେ ବି ଦେଖୁଛନ୍, ସମସ୍ତ ଦର୍ଶକଙ୍କୁ ମୋର ସ୍ନେହଭରା ନମସ୍କାର। ମୁଇଁ ଆକ୍ଚୁଆଲି ପ୍ରଥମରେ ଗୋଟେ ବ୍ୟାକଗ୍ରାଉଣ୍ଡ ସିଙ୍ଗର ହିସାବେ ଥିଲି। ଆପଣମାନେ ଜାଣିଥିବେ, ଚିଙ୍ଗରାଭଟା ନାଟରେ ମତେ କିଛି ନି ହେଲେ ବି ଅଧା ଅଧି ଲୋକ ଜାନସନ୍। ସେ ହିସାବରେ ଆକ୍ଚୁଆଲି ସିଙ୍ଗର ହିସାବରେ ଥିଲି। ବର୍ତ୍ତମାନ ମୋର ଗୋଟେ ଇଚ୍ଛା ଥିଲା ବହୁତ ଦିନରୁ ଗୋଟେ ହିରୋ ରୋଲ୍ କରବା ଲାଗି। ଆଜି ଗୋଟେ ଚେଷ୍ଟା କରୁଛେଁ କେତେ ଦୂର ସମ୍ଭବ କରବା ଲାଗି। ତ ଭୁଲ ତ ହେଇପାରେ, ଅନେକ ଭୁଲ ଅଛେ, ସେଟା ଆପଣମାନେ କହେବେ, ଆର୍ ଜିନ୍ ଜିନ୍ ଭୁଲ ମାନେ କହେବେ, ସେଟାକେ ମୁଇଁ ସୁଧରାବା ଲାଗି ଚେଷ୍ଟା କରବି। ଆର୍ ଇ ଆପଣଙ୍କର ଯଦି ଏମିତି ଭଲ ପାଇବା ରହେବା ବେଲେ ଆଗାମୀ ଦିନରେ ଇ ଜିନିଷଟାକେ ମୁଇଁ ସଫଲ ବି କରିପାରବି ବୋଲିକରି ମୋର ବହୁତ ଆଶା ହେ। ଆର୍ ଇ ଜିନିଷ ଭିତରେ ମୁଇଁ ଅଧିକାଂଶ ଶିଖବାକେ ମିଲିଛେ ମତେ ଆମର ଗୁରୁ ଭାଇ ଦେବେନ୍ଦ୍ର ଧୁରୁଆ ପାଖରୁ। ତାକେ ଆମର ଗୁରୁ ବେଲେ ବି ଚଲବା, କିନ୍ତୁ ସେ ମୋର୍ ସାଙ୍ଗ ଭଲିଆ, ସେ ମାନେ ଗୁରୁ ଭାଇ ହିସାବରେ ରହେସୁଁ। ଆର୍ ଇନ ଆସ୍ଲା ବେଲେ ମୁଇଁ ଯେତ୍କି ବେଲେ ହିରୋ ରୋଲ୍ କରବାକେ ଆଜି ଗୋଟେ ଚେଷ୍ଟା କରଲି, ସେତ୍କି ବେଲେ ମୋର୍ ଯେନ୍ ଆମର ହିରୋଇନ୍ ଅଛନ୍ ଏବେ ଜନକ, ସେ ଲୋକ୍ ବି ମକେ ବହୁତ ଶିଖେଇଛନ୍ ଆର୍ ଇ ଭିତରେ ପ୍ରେରଣା ଦେଇଛନ୍। ତ ତାକେ ବି ବହୁତ କୃତଜ୍ଞତା ଜଣାବି। ଆର୍ ଇ ବେଶୀ କିଛି ତ ନାଇଁ କହେ ନା। ଆଉ ଦାଦା, ଯଦି ଦେଖବେ, ହଁ। ଗୋଟେ କଥା ପଚରାବି ଖାଲି। ହଁ। ଆପଣଙ୍କର ପରିଚୟ ଟିକେ ନେଇ ଦେଲେ ଯେ ଆମର ଦର୍ଶକ ବନ୍ଧୁମାନେ। ମୋର୍ ନାଁ ହଉଛେ ଶ୍ୟାମ ବୋଲିକରି ଜାଣିଥିବେ। ମୋର୍ ପୁରା ନାଁ ହଉଛେ ଶ୍ୟାମଲାଲ ନାଗେଶ। ମୋର୍ ଘର୍ ହଉଛେ ଆମର ନବରଙ୍ଗପୁର ଡିଷ୍ଟ୍ରିକ୍ଟ, ଚନ୍ଦାହାଣ୍ଡି ବ୍ଲକ, ଚାନ୍ଦଗିରି ମୋର୍ ଗାଁ। ଆର୍ ଇ ନାଟ୍ୟ ଜଗତରେ ଆସବାଟା ବହୁତ ଦିନ ତ ମୋର୍ ନେଇ ହେବାର୍, ଗୋଟେ 3-4 ବର୍ଷ ହଉଛେ। ସେ ଭିତରେ ସିଙ୍ଗର ହିସାବରେ ରହୁଥିଲି। ଆରେ ବର୍ତ୍ତମାନ ଗୋଟେ ମୋର୍ ଇଚ୍ଛାକେ ପୂର୍ଣ୍ଣ କରବା ଲାଗି ଆଜି ହିରୋ ରୋଲ୍କେ ଆସିଛେଁ ଆରେ। ନିହାତି ଦାଦା। ଯେ ଦାଦା, ଆପଣ ତ ବ୍ୟାକଗ୍ରାଉଣ୍ଡ ସିଙ୍ଗର ଥିଲେ, ଯାହାକି ଆଜି ପୁରା ଆପଣଙ୍କୁ ପୁରା ଫାଷ୍ଟ ଯାହାକି ହିରୋ ରୋଲରେ ସୁଯୋଗ ମିଲିଛେ। ନିହାତି। କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ ଆଜି। ଆଜି ଗୋଟେ ମୋର ବହୁତ ଦିନର ଯେନ୍ ଇଚ୍ଛା ଥିଲା, ଗୋଟେ ସ୍ୱପ୍ନ ବଲବା କଥା, ସେ ସ୍ୱପ୍ନ ଆଜି ପୁରା ହେଲା ଭଳିଆ ଲାଗୁଛେ। ନିହାତି ଦାଦା। ହଉ ଦାଦା, ଆପଣଙ୍କର ଯାହାକି ଆଜି ତ ହିରୋ ରୋଲ କରିଛନ୍। ନିହାତି। ସେ ଖୁସିର ଗୀତ ଗୋଟେ, ଯାହାକି ପୁରା ଗୋଟେ ବଢ଼ିଆ ଲାଗବାର ଗୀତ, ଦର୍ଶକ ବନ୍ଧୁଙ୍କୁ କହିଲେ ବହୁତ ଭଲ ଲାଗବା। ନିହାତି, ନିହାତି ଗୋଟେ ଗୀତ ଶୁଣାମି। ଆସିଲା ଆଜି ଶୁଭ ଲଗନ, ମଧୁବେଳାରେ ହେବ ମିଲନ, ମଧୁବରା ଗୀତି ଗାଇଦେଲେ ସାଥୀ, ନାଚି ଉଠେ ଏ ମନ ପରାଣ, ହୋ ନାଚି ଉଠେ ଏ ମନ ପରାଣ। ଧନ୍ୟବାଦ ଦର୍ଶକ ବନ୍ଧୁ। ଯେନ୍ଟା ବି ଭୁଲ ଥିବା ନିହାତି କମେଣ୍ଟ କରବେ, ଜଣାବେ, ସେ ଭୁଲଟାକେ ମୁଇଁ ସୁଧରାବାକେ ଚେଷ୍ଟା କରବି। ନିହାତି ଦାଦା। ଆରୁ ଆପଣଙ୍କର କଲା ଆଜି ପୁରା ଯାହାକି ଆଜି ଉଜ୍ଜଳ ହଉଛେ, ଆଜିର ଗୋଟେ ପୁରା ନୂଆ ଭୂମିକାରେ। ନିହାତି, ନିହାତି। ଆରେ ଏଟା ମୁଇଁ ସଫଳ ହେବା ଲାଗି ହେଲେ ସମସ୍ତଙ୍କର ଆଶୀର୍ବାଦ ନିହାତି ଦରକାର। ଆର୍ ଦର୍ଶକ ବନ୍ଧୁକେ ମୁଇଁ ଅନୁରୋଧ କରୁଛେଁ, ସପୋର୍ଟ ଦିଅ ଟିକେ। ଯଦି ଯେନ୍ଟା ଭୁଲ ହଉଛେ ନିହାତି ମୋକେ ଜଣାବେ। ନିହାତି ଦାଦା, ଆଉ ସମସ୍ତ ଦର୍ଶକ ବନ୍ଧୁ ସମକର ଆପଣ ଉପରେ ଆଶୀର୍ବାଦ ରହିବା, ଆରୁ ଆପଣଙ୍କର କଲା ଏନ୍ତା ଉଜ୍ଜଳ ରହିବା ବୋଲିକରି ଆମର ଆଶାର ବିଶ୍ୱାସ। ରହୁଛୁଁ ଦାଦା, ଜୟ କଲା, ଜୟ କଳାକାର।